ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକିରି, କିଛି ନୂଆ ସୂଚନା ନେଇକିରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ଅନେକ ଗୁଡ଼ିଏ ଖବର ଥିସି ଯେନ୍ଟା ଲୋକଲୋଚନକେ ଆସି ନି ପାରେ, ଅନେକ ଗୁଡ଼ିଏ ଖବର ଥିସି ଯେନ୍ଟାକି ହଜି ଯାଇସି, ଅନେକ ଗୁଡ଼ିଏ ସମସ୍ୟା ଯେନ୍ଟା ଲୋକମାନଙ୍କର ଥିସି, ସେ ସମସ୍ୟାକେ ସେମାନେ ନେଇକିରି ଉଚିତ ପ୍ଲାଟଫର୍ମଥି ନି ପହଞ୍ଚି ପାରନ୍, ଆଉ ସେ ବିଷୟରେ ତନାଘନା ବି କରୁଛନ୍, ହଇରାଣ ବି ହଉଛନ୍। ଆଏଜ୍ ହେନ୍ତା ଗୁଟେ ଆମେ ବିଷୟବସ୍ତୁ ଉପରେ କଥା ହେମା, ଯେନ୍ଟାକି ଲୋକମାନକେ ହଇରାଣ କରୁଛେ, କିନ୍ତୁ ମୁଖ୍ୟ ଧାରାର ମିଡ଼ିଆନୁ ସେଟା କୋଷ କୋଷ ଦୂରେ ଅଛେ। ଥମ୍ବନେଲ୍ ଦେଖିକିରି ନିଶ୍ଚିତ ଭାବରେ ବୁଝି ଯାଇଥିବେ ଦର୍ଶକ ବନ୍ଧୁ ଯେ ଆଏଜ୍ ଆମେ ସୁନ୍ଦରଗଡ଼ ସହରଥି ଜମି ଘିନା ବିକା ବିଷୟରେ କଥା ହେମା। କିଛି ଦିନ ହେଲା ମିଡ଼ିଆରେ ଚର୍ଚ୍ଚାରେ ଅଛେ ଗୁଟେ ଖବର, ଆପଣମାନେ ଦେଖୁଥିବେ ଯେ ଜମି ରେଟ୍ ବଢ଼ି ଯାଇଛେ, ଯେନ୍ଟାକି ମୁଖ୍ୟ ରାସ୍ତାର ଆଖେ ପାଖେ ଅଛେ। ସେଥିର୍ ଲାଗି ମାନେ କମ୍ପ୍ଲେନ୍ ଅଭିଯୋଗ ହଉଛେ, ଆଉ ସେ ତାର୍ ଉପରେ ତର୍ଜମା କରାଯିବା କହିକିରି ବି ଯାହା ଜଣା ପଡୁଛେ, ସେ ପ୍ରକାର ପ୍ରଶାସନ ନିଷ୍ପତ୍ତି ନେଇଛେ କହିକିରି ଆଜ୍ ମିଡ଼ିଆ ରିପୋର୍ଟରେ ଯେନ୍ଟା ବାହାରିଛେ। କିନ୍ତୁ ଦର୍ଶକ ବନ୍ଧୁ, ସେଇ ଜମି ଜମା ଯଦି କଥା କହମା ଆମେ, ଆଉ ଗୁଟେ ସମସ୍ୟା ଦେଖା ଦେଇଛେ, ଯେନ୍ଟାକି କାହାରି ନଜରକେ ନି ଆଏବାର୍, କିନ୍ତୁ କିଛି ଲୋକ୍ ସେ ସମସ୍ୟାରେ ପୀଡ଼ିତ କାଁ। ଏଖେନ୍ ଯେନ୍ ମାନେ ଜମିନ୍ ଘିନୁଛନ୍ ସୁନ୍ଦରଗଡ଼ ସହରରେ, ସେମାନେ ଗୁଟେ ଷଡ଼ଯନ୍ତ୍ର କହୁନ୍ କି ଗୁଟେ ମାନେ ଇଏର ଶିକାର ହେଇଯାଇଛନ୍, ମାନେ ଠକାମିର ଶିକାର ହେଇଯାଇଛନ୍। କେନ୍ତା କହୁଛେ, ମାନେ 40-45, ପାଖାପାଖି 50 ଲୋକ୍ ଯେନ୍ ମାନେ ସୁନ୍ଦରଗଡ଼ ସହରରେ ଜମି ଘିନିଛନ୍ ଇ ମାସେ 2 ମାସ ଭିତରେ କି 3 ମାସ ଭିତରେ, ସେମାନେ ତାଙ୍କର ଜମିନ୍ ଘିନଲା ବାଦ ସେଟାକେ ଘରବାରି କରି ନି ପାରବାର୍। କିନ୍ତୁ ସେମାନେ କେନ୍କେ ଗଲେ ତାର୍ ନିଦାନ ହେଇପାରବା, ସେଟା ବି ଜାନି ନି ପାରବାର୍। ଆପଣମାନେ ତ ଜାଣିଛନ୍ ସୁନ୍ଦରଗଡ଼େ ଭୂମାଫିଆ କେତେ ଜୋର ସକ୍ରିୟ ହେଇକିରି ଅଛେ। ଖାଲି ସରକାରୀ ଜମିନ୍ କବଜା କରବାର୍ କଥା ନି, କିନ୍ତୁ ଯେନ୍ ଜମି ଘିନା ବିକା ହଉଛେ, ସେଥିରେ ଅନେକ ମିଡିଲ ମ୍ୟାନ୍ ଅଛନ୍, ଯେନ୍ ମାନେ ସରକାରୀ ଅଧିକାରୀ ମାନକେ ଧରିକିରି, ତହସିଲ କର୍ମଚାରୀ ହଉନ୍ କି ଆପଣଙ୍କର ମାନେ ରେଜିଷ୍ଟ୍ରି ଅଫିସର କର୍ମଚାରୀ ମାନକେ ଧରିକିରି ହଉ, ମାନେ ଜମି ଘିନା ବିକାକେ ସହଜ କରବାର୍ ନାଁରେ ଲୋକମାନକେ ଠକୁଛନ୍ ଆଉ ମାନେ ବିପଦରେ ବି ପକଉଛନ୍। ଯେନ୍ଟାକି ଇ ଘଟଣାଟା ଏ, ଲୋକମାନେ ତାଙ୍କର୍ ଜମିନ୍ ଯେନ୍ଟା ଘିନିଛନ୍, ତାଙ୍କେ ଘରବାରି କରି ନି ପାରବାର୍। ଯଦି ସେମାନେ ଘରବାରି କରି ନି ପାରବେ, ହେଲେ ଘର୍ କେନ୍ତା ବନାବେ, ଆପଣମାନେ ଚିନ୍ତା କରୁନ୍। ଏଖେନ୍ ତ ଆପଣମାନେ ଜାଣିଛନ୍ ଯେ ଘରବାରି ନି ହେଲେ ପ୍ଲାନ୍ ପାସ୍ ନି ହୁଏ, ଆଉ କୌଣସି ପ୍ରକାର ଲୋନ୍ ବି ଘରବାରି ନି ହେଲେ ନି ହୁଏ, ହୋମ୍ ଲୋନ୍। ଦର୍ଶକ ବନ୍ଧୁ, ଅନେକ ଲୋକ୍, ଯେନ୍ତା ମୁଇଁ କହେଲି, 40-50 ଲୋକ୍ ଇତାର୍ ଶିକାର ହେଇଛନ୍। ହୁଏତ ସରକାରୀ ନିର୍ଦ୍ଦେଶନାମା ଥାଇପାରେ ଯେ ମାନେ ସହର ମଧ୍ୟରେ ଜମି ଘିନା ବିକା ଏଖେନ୍ ହେଇ ନି ପାରେ କହିକିରି, ଯଦି ହେବା ହେଲେ ଖାଲି ମାନେ କଲ୍ଟିଭେସନ୍ ପର୍ପସ୍ରେ ବା ଚାଷ ପର୍ପସ୍ରେ। ବେଲେ ଯଦି ଜମି ବିକ୍ରି ହଉଛେ ବେଲେ ସେନେ ଏଜେଣ୍ଟ, ଯିଏ ମିଡିଲ ମ୍ୟାନ୍ ଅଛନ୍, ସେମାନେ ଗୁଟେ ଏଫିଡେଭିଟ୍ ଟାଇପ୍ର ମାନେ ସେମାନେ ଲେଖେଇ ଦଉଛନ୍ ଜମି ମାଲିକନୁ, ଯେ ସେମାନେ ଲେଖୁଛନ୍ ଯେ ଆମେ ଏଇ ଜମି ଘିନିକିରି ପରବର୍ତ୍ତୀ ସମୟରେ ଚାଷ ଉପଯୋଗୀ ଜମି କର୍ମୁ କହିକିରି। ଆଉ ସେଟା ଗୁଟେ ହ୍ୟାଣ୍ଡ ରିଟିନ୍ ଦେଇ ଦଉଛନ୍ ରେଜିଷ୍ଟ୍ରି କଲା ବେଲେ। ଆଉ ଯେତେବେଲେ ରେଜିଷ୍ଟ୍ରି ହଉଛେ ଜମିଥି, ସେଟା ବିଶେଷ ମନ୍ତବ୍ୟ ସ୍ଥାନରେ ଲେଖା ଯାଉଛେ, ଏଟା ଚାଷ ଲାଗି ଉପଯୋଗୀ। ଆଉ ଯେତେବେଲେ ସେଟା ଚାଷ ଲାଗି ଉପଯୋଗୀ ହଉଛେ, ସେଟା ସେ ହିସାବରେ ପଟ୍ଟା ବି ବାହାରି ଯାଉଛେ, ଆଉ ସେଠି ବିଶେଷ ମନ୍ତବ୍ୟ ଦିଆହେଇଛେ ଯେ ଚାଷ ଲାଗି ଉପଯୋଗୀ। ଆଉ ସେଇ ଜମିକେ ଯେତେବେଲେ ସେ ଜମି ମାଲିକ ଯାଇକିରି ଘରବାରି କରବି କହୁଛେ, ଘର ବନାବି କହୁଛେ, ସେତେବେଲେ ଆଉ ସେଟା ହେଇ ନି ପାରବାର୍। କାଏଁଯେ କି ସେଥି ବିଶେଷ ମନ୍ତବ୍ୟରେ ଲେଖା ହେଇଛେ ଯେ ଇଟା ଚାଷ ଲାଗି ଉପଯୋଗୀ ଜମି ଆଏ କହିକି। ଇଟା ଜମି ବିକାବାର ଚକ୍କର ଥି ଏଜେଣ୍ଟ ମାନେ କହୁଛନ୍ ଯେ କିଛି ନୁହେଁ, ଆମେ ପଛେ କଏର ଦେମୁ, ଆପଣ ଲେଖିକିରି ଦେଇ ଦଉନ୍ କହିକିରି। ସତ୍ୟପାଠ ଗୁଟେ ଲେଖିକିରି ଦେଇ ଦଉଛନ୍ ଯେ ଆମେ ଏନେ ଚାଷ କରମୁ କହିକିରି। ଜମି ଘିନା ବିକା ହେଇଗଲା ବାଦ ସରକାର ଷ୍ଟାମ୍ପ ଡ୍ୟୁଟି ପାଇଯାଉଛେ, ଏଜେଣ୍ଟ ମାନେ ତାଙ୍କର ଭାଗ ପାଇଯାଉଛନ୍। ସୁନ୍ଦରଗଡ଼ ଏନ୍ତା ଚାଲିଛେ ଦର୍ଶକ ବନ୍ଧୁ। କିନ୍ତୁ ପରବର୍ତ୍ତୀ ସମୟରେ ସେ ଜମି ମାଲିକ ହଇରାଣ ହଉଛନ୍, ଯେନ୍ତା କି କହେଲି ମୁଇଁ, 40-50 ଜମି ମାଲିକ ସୁନ୍ଦରଗଡ଼େ ହଇରାଣ ହଉଛନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଘର ବନେଇ କାଜେ କେତେ ଜମିନ ଘିନବା ଜନେ? କେ 2 ଡିସମିଲ, କେ 4 ଡିସମିଲ, କେ 3 ଡିସମିଲ, କେ 6 ଡିସମିଲ, କେ 8 ଡିସମିଲ, କେ 10-15 ଡିସମିଲ ହେନ୍ତା ଘିନୁଛନ୍ ଜମିନ। ଆଉ ସରକାର ବି ବୁଝବାର କଥା, ଇ ଏତ୍କି କମ୍ କମ୍ ଜମିନ ଥି ସେ ଲୋକ୍ କେନ୍ତା ଚାଷ କରବା, ଯେ ସେଟାକେ ଚାଷ ଉପଯୋଗୀ ଜମି କହିକିରି ଲୋକମାନଙ୍କରନୁ ଲେଖେଇକିରି ନଉଛନ୍ ଖାଲି ବିକାବାର ଚକ୍କର ଥି। ଇଥିରେ ସରକାର ତ ରେଭିନ୍ୟୁ କମଉଛେ ଷ୍ଟାମ୍ପ ଡ୍ୟୁଟି ମାଧ୍ୟମରେ, ଏଜେଣ୍ଟ ବି ପଇସା କମଉଛନ୍ ଜମି ବିକାବାର ବାବଦରେ। କିନ୍ତୁ ଠକାମିର ଶିକାର କିଏ ହଉଛେ? ଠକାମିର ଶିକାର ହଉଛନ୍ ଜମି ମାଲିକ, ଯେ ଘିନୁଛେ। ତାର ସରକାରୀ କାରଣ ଅଛେ ଯେ ଏଖେନ୍ ରାଜସ୍ୱ ନିୟମ ନିର୍ଦ୍ଦେଶନାମା ଅନୁସାରେ ସୁନ୍ଦରଗଡ଼ ସହର ଥି କି ସବୁଆଡ଼େ, ଆପଣମାନେ ମତେ କରେକ୍ଟ କରବେ, ମାନେ ପାର୍ଟ ଜମିନ ବିକ୍ରି ହେଲେ ସେଟା ଇ ପ୍ରକାର ସମସ୍ୟାର ସମ୍ମୁଖୀନ ହେବା। ଯଦି ଗୁଟା ଜମିନନୁ ପହଲା ପାର୍ଟ ହେବା ହେଲେ ହୁଏତ ଆପଣଙ୍କର ସେଟା ଘରବାରି ହେଇଯିବା, କିନ୍ତୁ ପାର୍ଟ ବାଦ ପାର୍ଟ ଜମିନନୁ ପାର୍ଟ ଜମିନ ହେଲେ ସେଟା ଇ ପ୍ରକାର ଉପାୟରେ ବିକ୍ରି ହଉଛେ, ଯେନ୍ଟା କି ପରବର୍ତ୍ତୀ ସମୟରେ ଜମି ମାଲିକ ଶୋଷଣର ଶିକାର ହଉଛେ, ଠକାମିର ଶିକାର ହଉଛେ। ହେ 2, 4, 6, 8, 10 ଡିସମିଲ, 15 ଡିସମିଲ ଥି କିଏ ଚାଷ କରବା, କିନ୍ତୁ ସେଟା ଜମି ବିକାବାର ଲାଗି ଏଜେଣ୍ଟ ଆଉ ସରକାରୀ ଅଧିକାରୀ ମାନେ ମିଶିକିରି ସେଟାକେ ଚଞ୍ଚକତା କରିକିରି ଜମି ମାଲିକ ନୁ, ଯେ ଘିନୁଛେ, କ୍ରେତା ନୁ ଗୁଟେ ଲେଖେଇ ଦଉଛନ୍ ଯେ ଏଇଟା ଚାଷ ଲାଗି ଆମେ ବ୍ୟବହାର କରମୁ କହିକିରି, ଯେନ୍ଟା କି ବିଶେଷ ମନ୍ତବ୍ୟରେ ରହିଯାଉଛେ, ଆପଣକେ ଯେନ୍ତା ପହଲା କହେଲି। ଆଉ ପରବର୍ତ୍ତୀ ସମୟରେ ସେ ଜମି ମାଲିକ ହଇରାଣ ହଉଛେ, କାଏଁଯେ କି ସେ ତ ପ୍ରକୃତରେ ଘର କରବାର୍ ଲାଗି ଘିନିଛେ, ଆଉ ଘରବାରି ସେଟା ହେଇ ନି ପାରେ କୌଣସି ପ୍ରକାର। ଆଉ ଏଜେଣ୍ଟ ମାନେ ସବୁ ଯେନ୍ ଯେ ଜମି ଘିନିଛେ କ୍ରେତା ମାନକେ କହୁଛନ୍ ଯେ ଆପଣମାନେ RI କେ କହେଲେ ହେଇଯିବା, ଆପଣମାନେ ତହସିଲଦାର କେ କହେଲେ ହେଇଯିବା। କିନ୍ତୁ ଜାନିକିରି ରଖୁନ୍ ଯେ ତହସିଲଦାର ହୁଅନ୍ କି RI ଇଟା କରି ନି ପାରନ୍, କାଏଁଯେ କି ନିଜେ ଆପଣମାନେ ସେଲ୍ଫ ଡିକ୍ଲାରେସନ୍ ଦେଇଛନ୍ ଯେ ଆମେ ଇଟା ଚାଷ ଲାଗି ଉପଯୋଗ କରମୁ, ଆଉ ସେଥିର୍ ଲାଗି ଆପଣ ଗୁଟେ ନିଜର ହାତେ ଲେଖିକିରି ବି ଦେଇଛନ୍ ରେଜିଷ୍ଟ୍ରି ବେଲେ, ହେଥିର୍ ଲାଗି ସେଟା ବିଶେଷ ମନ୍ତବ୍ୟରେ ରହିଯାଇଛି। ଇଥିର୍ ଲାଗି ଦ୍ୱନ୍ଦ୍ୱରେ ଅନେକ ଲୋକ୍ ପଡ଼ିଛନ୍ ଆଉ ଠକାମିର ଶିକାର ବି ଅନେକ ଲୋକ୍ ହେଇଛନ୍। କିନ୍ତୁ ସେମାନେ ଏଖେନ୍ ଯାଏ ଉଚିତ ପ୍ଲାଟଫର୍ମରେ ମାନେ ଅଭିଯୋଗ ବି ନି କରିପାରବାର୍, ଆଉ ଫସିକିରି ରହିଯାଇଛନ୍, ହଇରାଣ ହଉଛନ୍। ଏନ୍ତା ସବୁ ସମସ୍ୟା ଆପଣମାନେ କୌଣସି ମିଡ଼ିଆରେ ନି ପାନ୍ ଦର୍ଶକ ବନ୍ଧୁ, କାଁଯେ କି ମିଡ଼ିଆ ନୁ ବହୁତ କିଛି କଥା ଲୁକି ଯିସି, ସେମାନେ ଜାନି ନି ପାରନ୍। ଆଉ ଆଜକାଲିର ମିଡ଼ିଆର କଥା ତ ଆପଣମାନେ ନି କହନ୍। ହେଥିର୍ଲାଗି କହେସି, ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। ଆପଣଙ୍କର ସମସ୍ୟା ଆପଣ ମତେ ନି କହେଲେ ବି ମୁଇଁ ହୃଦୟଙ୍ଗମ କରିକିରି ଆପଣଙ୍କର ସମସ୍ୟା ସର୍ବସମ୍ମୁଖରେ ରଖବି ହିଁ ରଖବି। ଇ ଯେନ୍ତା ଜମି ଘିନା ବାବଦରେ ଯେନ୍ ସମସ୍ୟା ଉପୁଜୁଛେ, ଯେନ୍ ମାନେ ଘରବାରି କରବି କହି ଘର କରବି କହୁଛନ୍, ଯେନ୍ ସମସ୍ୟା ଉପୁଜୁଛେ, ହେଥିର୍ଲାଗି ମୁଇଁ କହେଲି ଯେ ଇ ଭିଡ଼ିଓଟା ବନାଯାଉ କହିକିରି। ଆଉ ଇ ଭିଡ଼ିଓ ମୁଇଁ ଆପଣଙ୍କର ସାମ୍ନାଥି ଆଜ୍ ରଖଲି। ଆଉ ଏଥିରେ କେନ୍ ସରକାରୀ କର୍ମଚାରୀ ମାନେ ସାମିଲ ଅଛନ୍, କେନ୍ ଏଜେଣ୍ଟ ମାନେ ସାମିଲ ଅଛନ୍, ନିଶ୍ଚିତ ଭାବରେ କମେଣ୍ଟ ମାଧ୍ୟମରେ ଜନାବେ। ଆଉ ହୁଏତ ମାନେ ସରକାରୀ ନିର୍ଦ୍ଦେଶନାମା ଥାଇପାରେ, ଥିବା ବି, ସେଥିର୍ଲାଗି ସରକାରୀ କର୍ମଚାରୀ ମାନେ ସେ ପ୍ରକାର କରୁଛନ୍। କିନ୍ତୁ ଏତ୍କି ତ କରବାର୍ କଥା ଲୋକମାନଙ୍କର ଲାଗି ଯେ ନୋଟିସ୍ ବୋର୍ଡ଼ରେ ବଡ଼ ବଡ଼ ଅକ୍ଷରରେ ଲେଖିଦେବାର କଥା ଯେ ଏଖେନ୍ ଯଦି ଆପଣ ଜମି ଘିନୁଛନ୍ ସହରରେ, ବେଲେ ଇ କଣ୍ଡିସନର ଜମିନ୍ ଯଦି ଆପଣ ଘିନବେ, ସେଟା ପରବର୍ତ୍ତୀ ସମୟ ଥି ଘରବାରି ହେଇ ନି ପାରେ। ଏତ୍କି ତ ମାନେ ରେଜିଷ୍ଟ୍ରି ଅଫିସ ଥି ସେମାନେ ନୋଟିସ ବୋର୍ଡରେ ଫ୍ଲେକ୍ସ କରିକିରି ଲଗେଇ ପାରବେ, ଏତ୍କି ତ ତହସିଲ ଅଫିସ ଥି ଫ୍ଲେକ୍ସ କରିକିରି ଲଗା ଯାଇ ପାରବା, ଇ ସୂଚନା ତ ଦିଆ ଯାଇ ପାରବା। କିନ୍ତୁ କାଁଜେ ସୂଚନା ସେମାନେ ନି ଦେବାର୍? କାଁଜେ କି ଜମି ବିକ୍ରି ହଉ, କୌଣସି ମତେ ହଉ, ଆଉ ଜମି ବିକ୍ରି ହେଲେ କିଏ କିଏ ପଇସା କମାସନ୍ ଆପଣମାନେ ଜାନିଛନ୍। କିନ୍ତୁ ଜମି ବିକ୍ରି ହେବାର୍ ଥି କିଛି କଥା ନାଇନ, କିନ୍ତୁ ସବୁ ସୂଚନା ସ୍ପଷ୍ଟ ଭାବରେ ଯିଏ ଜମି ଘିନୁଛେ, ଯିଏ ଜମି ବିକୁଛେ, ସେମାନକେ ସେ ଏଜେଣ୍ଟ ମାନେ ଦେବାର କଥା। ଆଉ ସେ ଅଧିକାରୀ ମାନେ ଯେନ୍ ମାନେ ଦାୟିତ୍ୱ ଅଛନ୍ ଇ ଘିନା ବିକା ସମ୍ପନ୍ନ କରବାରେ, ସେମାନେ ବି ସଠିକ୍ ତଥ୍ୟ ଜମି କ୍ରେତା ଆଉ ବିକ୍ରେତାକେ ଦେବାର ତାଙ୍କର ଦାୟିତ୍ୱ ଆଏ, ତାଙ୍କର କର୍ତ୍ତବ୍ୟ ଆଏ, କିନ୍ତୁ ସେମାନେ ନି ଦେବାର। ହେଥିର୍ ଲାଗି ତ ଆମେ ନିଶ୍ଚିତ ଭାବରେ ଇ ଜମି ଘିନା ବିକାରେ ଯେନ୍ ଅଧିକାରୀ ମାନେ ସମ୍ପୃକ୍ତ ଅଛନ୍, ସେମାନକେ ଆମେ ଦୋଷ ଦେଇ ପାରମା ଯେ ସେମାନେ ସେ ଲୋକମାନକେ ଠିକ୍ ଭାବରେ ସୂଚନା ନି ଦେଇ, ଯେହେତୁ 40-50 ଲୋକ ଜମି ଘିନିକରି ସୁନ୍ଦରଗଡ଼ ସହର ଥି ଦୋ ଛକିରେ ଫସି ଯାଇଛନ୍। ହେଥିର୍ ଲାଗି ଦାୟୀ କିଏ ଆଏ ଦର୍ଶକ ବନ୍ଧୁ? ଆପଣ କମେଣ୍ଟ ମାଧ୍ୟମରେ ମତେ ଉତ୍ତର ଦଉନ୍। ଆଉ ଇ ଭିଡିଓ ମାଧ୍ୟମରେ ମୁଇଁ ସରକାରକେ ଅନୁରୋଧ କରୁଛେଁ, ପ୍ରଶାସନକେ ଅନୁରୋଧ କରୁଛେଁ ଯେ ଇ ସମସ୍ୟାର ଯଥାଶୀଘ୍ର ସମାଧାନ ବାହାର କରାଯାଉ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଆପଣ ବି ଯଦି ଏନ୍ତା ଇ ଜମି ଘିନା ବିକା ସମସ୍ୟାର ସମ୍ମୁଖୀନ ହେଇଛନ୍, ଇ ପ୍ରକାର ଯଦି ଘରବାରି କରି ନି ପାରବାର୍, ନିଶ୍ଚିତ ଭାବରେ କମେଣ୍ଟ ମାଧ୍ୟମରେ ଜନଉନ୍। ଆମେ ତାକେ ଆଗାମୀ ଅଧ୍ୟାୟରେ ଜୁଡ଼ମା, ଠିକ୍ ଅଧିକାରୀକେ ପ୍ରଶ୍ନ ବି ପଚରାମା, ଅଧିକାରୀମାନଙ୍କର କାଣା କହୁଛନ୍ ସେମାନେ, ସେଟା ବି ତାଙ୍କର ପକ୍ଷ ରଖମା ନିଶ୍ଚିତ ଭାବରେ। ଆଗାମୀ ଭିଡିଓରେ ଆପଣ ଯୋଡ଼ି ହେଇକରି ରହୁନ୍। ଆଉ ଯଦି ଭିଡିଓ ଭଲ୍ ଲାଗୁଛେ ହେଲେ ଭିଡିଓକେ ଲାଇକ୍ କରୁନ୍, ସେୟାର କରୁନ୍। ଇ ଭିଡିଓର ଫେସବୁକ୍ ଲିଙ୍କ୍, ୟୁଟ୍ୟୁବ୍ ଲିଙ୍କ୍କେ ହ୍ୱାଟ୍ସଆପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ମତେ ସପୋର୍ଟ କରିକେ ଚାହୁଁଛନ୍, ମତେ ଆର୍ଥିକ ସହାୟତା ଦେଇକେ ଚାହୁଁଛନ୍ ହେଲେ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।